ହାଏ ଫ୍ରେଣ୍ଡସ୍ ମାନେ, ଆଜି ଏନ୍ତା କାଣା ହେଲା ଯେ ମତେ ଚୁଇଲିରେ ରୋଷେଇ କରବାର୍ ଲାଗି ପଡ଼ଲା ଯେ ଚାଲ ଦେଖମା ଆମର୍ ଗାଁ ଗହଲିରେ ଆମେ କେନ୍ତା କରି ଚୁଇଲିରେ ରୋଷେଇ କରସୁଁ ଯେ। ଆଜି ମୁଇଁ ଆଲୁ ଚନାର ଗୁଟେ ବହୁତ ବଢ଼ିଆ ତରକାରୀ ବନାମି। ଇଟା ରହିଛେ ଆମର୍ ସିଝାଲା ଆଲୁ ଚନା, ଆଉ ଇଟା ରହିଛେ ଆମର୍ ମସଲା। ତ କଢ଼େଇରେ ତେଲ୍ ଦେଇଦେମା ପହେଲା, ଆଉ ଉଇଲ୍କେ ଟିକେ ଭଲ୍ସେ ଭାଜିଦେମା। ଉଇଲ୍ ଯେନ୍ତା ଭାଜି ହେଇଯିବା ଭଲ୍ କରିକିନି, ଆମେ ଆମର୍ ଜିରା ବଟା ମସଲାକେ ଦେଇଦେମା। ଇଟା ଜିରା, ମିର୍ଚା, ଲେସୁନ୍ ବଟା ହେଇଛେ, ଖାଣ୍ଟି ଦେଶୀ ମସଲା ଏଟା ଏ, ଆମର୍ ହାତେ ବାଟଲାଟା। ତ ଏଟାକେ ଆମେ ଭଲ୍ସେ ଟିକେ ଭାଜ୍ମା। ଜୁଏ ବି ତ ଜଲବାର୍ ନି, କେଁ କରବ ହେଲେ। ତ ମସଲା ଭାଜି ହେଇଗଲା ଭଲ୍ସେ, ଯେନ୍ତା କଢ଼େଇରେ ପୁରା ଛାଣିଦେବା ଏଟା। ତ ମସଲା ହେନ୍ତା କଷିଦେମା। ଆରୁ ମସଲା କଷି ହେଇଗଲା ପରେ ଆମେ ଦେଇଦେମା ଆମର୍ ପାତଲଘଣ୍ଟାକେ କାଟ୍ଲାଟା। କାଟ୍ଲା ପାତଲଘଣ୍ଟା ଦେଇକରି 5 ମିନିଟ୍ ଟିକେ ଏଟାକେ ଘାଣ୍ଟମା, ଯେନ୍ତା ଆମର୍ ପାତଲଘଣ୍ଟା ବିଲି ଯିବା ଭଲ୍ସେ। ତ ଆଜି ଆମର୍ ଘରର୍ ଗ୍ୟାସ୍ ସରିଯାଇଛେ, ସେଥିର୍ଲାଗି ମତେ ଚୁଇଲିରେ ରାନ୍ଧବାର୍ ଲାଗି ପଡୁଛେ। ଚୁଇଲିରେ ପ୍ରାୟ ରାନ୍ଧସି ମୁଇଁ, ହେତେ ବେଶୀ ଗ୍ୟାସ୍ରେ ବି ନି ରାନ୍ଧେ, ଚୁଇଲିରେ ବି ସବୁଥିରେ ରାନ୍ଧସି। ତ ଆଜି ହଠାତ୍ ଗ୍ୟାସ୍ ସରିଗଲା, ସେଥିର୍ଲାଗି ହଠାତ୍ ରାନ୍ଧବାର୍ ଲାଗି ପଡ଼ଲା ଚୁଇଲିରେ। ମସଲା ପାଗ୍ ଯେନ୍ତା ଲଟପଟ ହେଇଯିବା, ଆମେ ଦେଇଦେମା ଆମର୍ ଚନା ଆଲୁକେ, ଆଉ ଭଲ୍ସେ ଟିକେ ଘାଣ୍ଟି ଦେମା। ଆରୁ କିନି ଏଟାକେ ଛାଣିଦେମା ପେନ୍ ଟିକେ ଦେଇକିରି। ଜୁଏ ତ ପୁରା ଜଲବାର୍ ନି, ଫୁକି ଫୁକି ଅଥା ହେଇଗଲିନ। ଆଉ ପେନ୍ ଟିକେ ଦେଇକିରି ଛାଣିଦେମା, ଯେନ୍ତା ଡବକିବା ଭଲ୍ସେ କିନି। ଖଲ୍ ଖଲ୍ ଡବ୍ ଡବ୍ ଡବକି ଗଲାନ। ଆଉ ଆପଣମାନକେ ଚୁଲ୍ହି ରନ୍ଧା ଖାନା ଭଲ୍ ଲାଗ୍ସି କିନି? କିଏ କିଏ ଚୁଲ୍ହି ରନ୍ଧା ଖାନା ପସନ୍ଦ କରସ, କମେଣ୍ଟରେ ଜରୁର୍ କହେବ ହେଁ। ଆଉ ଚୁଲ୍ହି ରନ୍ଧାଟା କେନ୍ତା ଭଲ୍ ଲାଗ୍ସି କିନି ଯେ? ଆମକେ ତ ବହୁତ ଭଲ୍ ଲାଗ୍ସି। ତ ଆମର୍ ତରକାରୀ ହେଇଗଲା ରେଡ଼ି। ମୋର୍ ଭିଡ଼ିଓ କାହା କାହାକେ ଭଲ୍ ଲାଗଲା, ଜରୁର୍ କମେଣ୍ଟରେ କହେବ। ଆଉ ମୋର୍ ତରକାରୀ ବି କେନ୍ତା ହେଇଛେ, ଭଲ୍ ଲାଗ୍ବା କିନି ଯେ, ଜରୁର୍ କମେଣ୍ଟରେ କହେବ।